ଜାଣିଛୁ ବେଲେ କହମି। ଏ ମା, ଜାଣିଛେ ବେଲେ ମୁଇଁ ବି କହମି। ମତେ କିଏ ଜଣେ ଯେ ଦୂତୀ, ଦୂତୀ ବଏଲା, ଆର୍ ମଝି କା ବି ଲଗେଇଛେ। କାଁ ବଏଲା? ମତେ କିଏ ଜଣେ ଯେ ଦୂତୀ, ଦୂତୀ ବଏଲା ଗୋ, ଆର୍ ମଝି କା ବି ଲଗେଇଛେ। ଦୂତୀ କା ବଏଲା? ଯେ ତମେ ନହବି କରି ଖା ବୋଲି ଦେଇଥିବ। ବାନ୍ଦୁ ଅଥା ନାଇଁ ତ। ମୁଇଁ କାଁ ଦେଖଲି କି ଶୁନଲି କେଁ? ଶୁଇଲା ଲୋକ୍ କେନ୍ତା ଜାନମି? ବୋଇଲେ ନାଇଁ ଦେଖି। ନାଇଁ ଦେଖି ପାରି। ଇଟା ହାବା ନେ ପଲେଇ ଯାଉଛୁ ବାବା। ହାବା ନେ ପଲେଇ ଯାଉଛୁ। ହଁ, ଚାଲ୍, ଚାଲ୍, ହାବା ନେ ବି, ହାବା ନେ ନାଇଁ ଯିବୁ। ହେନ୍ତି ହାବା ନେ ଯାଇକରି ମୁଇଁ ଭୁକ୍ତିଛେ ପୁତା। ଡାକି ଦେଖମି କେ କିଏ ଯେ? ଇନ ତ ଗୋ ମାମୁ ହଉଛନ୍। ଇନ ଭେଲ ବସିଛନ୍ କେଁ ବୋଲ? ନାଇଁ, ନାଇଁ। ଫେର୍ ଇଆନେ ଅଛେ। ଡାକମି ଗୋ ମାମୁ। ଓହୋ! ଆଗୋ ଇ କେ ଡାକ ଦେଲା, କାଁ କଥା ହେଲା? ଆଗୋ ଇ କେ ଡାକ ଦେଲା, କାଁ କଥା ହେଲା? ଝୁମରା ମୋର୍ ଭାଙ୍ଗି ଗଲା। ଇ ମୋର୍ ଝୁମରା ମୋର୍ ଭାଙ୍ଗି ଗଲା। ଦୂତୀ ବୋଲି କେ ଡାକୁଛେ ମାମୁ କାନେ ଶୁଭିଲା। ଦୂତୀ ବୋଲି କେ ଡାକୁଛେ ପିଲା କାନେ ଶୁଭିଲା। ଏ ହେ! ମୋର୍ ବାଡ଼ି ଘର ପୁରା ବସ୍ତା। ଏ ବୁଢ଼ୀ ପୁରା ଶସ୍ତା। ଏ ହେ, ଭାଜି ଶାଗ ମିର୍ଚା ଗୋଟେ। ମିର୍ଚା ଗୋଟେ। ଏ ହେ, ପୁରୀ ଦେଲେ ନାଇଁ କି ଗୋଟେ। ଲୋକ୍ ହଜାର ହଜାର ଟଙ୍କା ଖର୍ଚ୍ଚା କରୁଛନ୍, ମାଇକିନା ନାଇଁ ମିଲବାର ଆଜକାଲ। ଆର୍ ତତେ ହେଙ୍କ୍ ମାରିଦେଲେ ଟୁକେଲ ମିଲୁଛେ। ଏ ମାଇ, କଲି ଯୁଗରେ ଏକ ମରା କେ। ହଏ। କହିଥିଲି ପଛେ ଗୋ, ଆଗେ ରାମାୟଣ ଗଲା, ଏଇଟା ହଉଛେ ମହାଭାରତ। ଇଟା ବି ମହାଭାରତ କେ ପଲାଲୁ। ମହାଭାରତ କେ ଗଲା। ହଁ। ଯେ ପ୍ରକୃତେ କିଏ ଏକ ମାରି କରି ମେହେଜି ନି। ହେ କଥା ତ ବୋଲଛେ। ଯେତେବେଲେ ଦ୍ରୌପଦୀ ରାଜା ଘରେ କନ୍ୟା ଗୋଟେ ହେଲା ଦ୍ରୌପଦୀ। ଦ୍ରୌପଦୀ ଯେତେବେଲେ ସ୍ୱୟଂବର କଲେ ଗୋ, କଲେ ଯେ। ଚାରି ଗୁଣା ଲୋକେ ରାଜା ନିମନ୍ତ୍ରଣ କରାଇଲେ। ତାର ମାନେ ସବୁ ରାଜା ବସିଛନ୍। ରାଜା ବସିଛନ୍। ଆଚ୍ଛା। ତଳକୁ ଯେ ଦୃଷ୍ଟି ଉପରକୁ ମୁଷ୍ଟି। ହଁ, ହଁ, ହଁ। ତାଲ ତାଲ ସାତ ତାଲ ପର୍ଯ୍ୟନ୍ତ ଗୋଟେ ଖମ ନିର୍ମାଣ କରାଗଲା। ଆଚ୍ଛା, ଗୋଟେ ଖମ ନିର୍ମାଣ କରାଗଲା। ହଁ, ଖମ ଉପରେ ଗୋଟେ ଚକ୍ର ବୁଲୁଥେ। ସେ ଚକ୍ର ନା କାଣା? ସେଟା ହଉଛେ ରାଧା ଚକ୍ର। ଆଚ୍ଛା। ଚକ୍ର ଉପରେ ଗୋଟେ ମାଛ ରଖା ହେଇଛେ। ସେ ମାଛ ନା କାଣା? ସେଟା ହଉଛେ ରୋହି ମାଛ। ଆଚ୍ଛା। ତଳକୁ ଯେ ଦୃଷ୍ଟି ଉପରକୁ ମୁଷ୍ଟି। ହଁ। ଯେନ୍ ବୀର ଯଦି ଏ ମାଛର ଏକ ଏକ ସରଲ ଯାବା ଦ୍ରୌପଦୀ କେ ବିହା ହେବା, ନାଇଁ ହେଲେ ବିହା ନାଇଁ ହେଇପାରେ। ହଁ, ହଁ। ଏ ମା, ଲୋକ୍ ଏକ ମାରି ଦେଖୁଛ, ଏକ ନି ମାରି ପାରବା। ନାଇଁ ପାରବା। ତିନ୍ ଲୋକ୍ ମାରି ପାରିଥିତେ କେହେନ। ଏ ମା, କିଏ କିଏ ଗୋ? ଏମାନେ ଭାଗଲେ ନାଇଁ ଲୋକ୍ ନାଇଁ। ନାଇଁ ନ କେଁ? ଏମାନେ ମାରି ପାରିଥିତେ କେହେନ। ଆଚ୍ଛା। କିଏ କିଏ ଜାନସୁ? କିଏ କିଏ? ସ୍ୱର୍ଗେ ଯେ ଶଚୀପତି। ଆଚ୍ଛା। ପାତାଲେ ଯେ ବାସୁକି। ହଁ। ମର୍ତ୍ତ୍ୟପୁରେ ପାଣ୍ଡବ ଅର୍ଜୁନ। ଉଠାଲା ଏକ କେ ଏକ ଝାଡଲା, ଦ୍ରୌପଦୀ କେ ଧରଲା ଛୁ। ଏକ ମାରଲା କେ ମେଜି ଗୋଟେ ଫିଟ୍। ହେନ୍ତା ହେ। ଆଗୋ ଇ କେ ଡାକ ଦେଲା, କାଁ କଥା ହେଲା? ଇ ମା କେ ଡାକ ଦେଲା, କାଁ କଥା ହେଲା? ଝୁମରା ମୋର୍ ଭାଙ୍ଗି ଗଲା। ଇ ମା ଝୁମରା ମୋର୍ ଭାଙ୍ଗି ଗଲା। ଦୂତୀ ବୋଲି କେ ଡାକୁଛେ ମାମୁ କାନେ ଶୁଭିଲା। ଦୂତୀ ବୋଲି କେ ଡାକୁଛେ ପିଲା କାନେ ଶୁଭିଲା। ଇହାଦେ ଆମର ଇ ବଲାଙ୍ଗୀର ଜିଲ୍ଲାର ଗୁରୁର ବାଜନାଟେ ବାଜବା। ବଲାଙ୍ଗୀର ଜିଲ୍ଲାର ଗୁରୁ। ଆମର କପିଲ ଆଜ୍ଞାର ବାଜନାଟେ ବାଜବା। ଆଚ୍ଛା, ଆଚ୍ଛା। କେନ୍ତା ବତରେ ବାଜବା? କେନ୍ତା ବତରେ ବାଜବା? ଏ ଗିରି ନାନା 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 ଗିରି ନାନା, ଗୁପଟି ଖା, ଗୁପଟି ଖା, ଗୁପଟି ଖା, ଗୁପଟି ଖା, ଗୁପଟି ଖା। ଦେଖ, ଦେଖୁ ନା ତନ୍, ଛେକ, ଛେକୁ ନା ତନ୍, ଗିରା ଦି ଭାଦି ଦେ, ଖାଲି। ହେନ୍ତା ଏ। ଆର୍ କେ ଡାକ ଦେଲା? ଇ କେ ଡାକ ଦେଲା, କାଁ କଥା ହେଲା? ଇ ମା କେ ଡାକ ଦେଲା, କାଁ କଥା ହେଲା? ଝୁମରା ମୋର୍ ଭାଙ୍ଗି ଗଲା। ଇ ମା ଝୁମରା ମୋର୍ ଭାଙ୍ଗି ଗଲା। ଦୂତୀ ବୋଲି କେ ଡାକୁଛେ ମାମୁ କାନେ ଶୁଭିଲା। ଦୂତୀ ବୋଲି କେ ଡାକୁଛେ ପିଲା କାନେ ଶୁଭିଲା। ଚିହ୍ନିଛେ। ଚିହ୍ନିଲେ କିହେ ମତେ ନାଇଁ ଚିହ୍ନବାର୍। ନାଇଁ ଜାନି। ଆଗୋ ସେ ନନ୍ଦ କୁମର ସେ ଦଗା ତାର ଡାକୁଥିବେ ଫେର୍ ମତେ। ଆର୍ ଫେର୍ ଯାସି ଚାଲି ଗୋ, ଆର୍ ଆସ୍ମି ଫିରି ମା ଡାକୁଛେ କେତେ ନି କେତେ। କିଏ କେନେ ବେଲ୍ କାଣା ହେଲା? ଦୂତୀ ବଲି କେ ଡାକୁଛେ ମା, ମୋ କାନେ ଶୁଭିଲା। ଦୂତୀ ବଲି କେ ଡାକୁଛେ ମା। ମାମୁଁ ଗୋ, ଦେଖି ଦେଖିନି ଶୁଣଲା ଯେ। ଏ ମାମୁଁ। ହଏ ଗୋ, ଦେଖିଛୁ ବେଲେ କହିଦେ, କେତେ ଘାଟି। ଆର୍ ଥରେ ଡାକି ଦେଖସି। ନାଇଁ ଶୁନେ। ଆଗୋ ଇ ନିଜ ପୁରେ ଥାଇ ଜାଣିଲା ଦୂତୀ, ଇ ମାଇ ଛାଡ଼ି ବାହାରିଲା ଗୃହ ପିରତି ଗୋ, ଇ ଛାଡ଼ି ବାହାରିଲେ ଗୃହ ପିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଇ ଶ୍ରବେ ମହାଶାନ୍ତି କୃଷ୍ଣ ମାୟାରେ ଛାଡ଼ିନ ଗୃହ ବ୍ୟାପାର। ଆଗୋ ଏମନ୍ତ ସମୟେ ଇ ଦୂତିକା ବିଜୟ। ଆଗୋ ଏମନ୍ତ ସମୟେ ଇ ଦୂତିକା ବିଜୟ। ଦୂତିକାକୁ ଦେଖି ହରଷ ନନ୍ଦ କୁମାର। ମାମୁଁ ଗୋ, ସେ ବାବୁ ଆସିଲେନ ଏନ୍ତା ଲାଗୁଛେ। ସେ ପିଲା ଆସିଲାନ ଏନ୍ତା ଲାଗୁଛେ ମତେ। ହଏ, ମୁଇଁ ତ ଚମକୁଛେ। ସେ ପିଲା ଏଲେ ପୁରା ଏରିଆ ଘମଘମି ଯାଏସି। ଏଁ? ସେ ପିଲା ଏଲେ ପୁରା ଏରିଆ ଘମଘମି ଯାଏସି। ଇ ସେଣ୍ଟ ଫେଣ୍ଟ ମାରି କରି ଆସିଥିବା। କେନ୍ତା? ପିଲା ଯଦି ଏଲେ ପୁରା ବିସର। ହେ, ଭଗବାନ ଗୁଟେ ତୋତେ ବିସର ମାରବା, ନାଇଁ ହେଲା କଥା ତୁଇ କହେସୁ ଯେ। ଏ ମା, ମୁଇଁ ଠକୁଛେ ବେଲେ ତୁଇ ଯା ଶୁଙ୍ଘବୁ। ଆଚ୍ଛା, ଇ ଶୁଙ୍ଘାବାକେ ପଡ଼ବା। ନିଜେ ତୁଇ ଶୁଙ୍ଘ। ସୁରସୁରଉଛେ ଯେ। ଏ ମା, ତୋର କାନଟା ଗଲା। ନୂଆ ନୂଆ ସେଟିଂ ନାଇଁ ହେବାର। ଯେ ମାମୁଁ କା? ଶୁଣେ ଦେଖ, ଶୁଣ। ପାସ୍କେ ଯିବାର ନାଇଁ ଦେଲା ଆର୍ ଧରି ମୁଡ଼ିକେ ହଲେଇ ଦଉଛେ। ମୁଡ଼ିକେ କାଁ ଯେ ହଲାସି ଜାନସୁ? ବୋଇଲେ ତୋକେ ମାଲିକା ବୋଲୁଥିବା। ମତେ ମାଲିକା ବୋଲୁଛି? ବୋଇଲେ ମାଲିକ ବୋଲେ ମୁଡ଼ି ହଲାସି ନା, ତାର ଲୁଏ ହେଇଛେ ନା। ହେନ୍ତା। ଦେଖି ଶୁଙ୍ଘୁଛେ। ଶୁଙ୍ଘୁଥା, ଶୁଙ୍ଘୁଥା। ଏବାର ଶୁଣା, ଶୁଣା। ଶୁଙ୍ଘ ଦେଖ। ଆଗୋ, ଇ ଗୁଏନ୍ତି ଗୁଏନ୍। ମାରଲା ନା କେନୁ? ଏ, ପୁରା ଉପରକେ। ଏ ମା, ମକେ ନିନ୍ଦାସ ନାଇଁ ପଡୁଛେ ବୁଆ। ମା ଗୋ ବୁଆ। ବିସର, ବିସର ଗନ୍ଧି ଯାଉଛେ, ତୁଇ ଠିକ୍ କହେଲୁ। ବୋଇଲେ ପିଲା କାଁ ଯେ ବିସର ମାରସି ଜାନସୁ? କେନ୍ତା ବିସର ମାରସି? ପିଲା ଭଗବାନ ହେ କି ନି ଗୋ? ଇ ଭଗବାନ ମାନେ ବିସର ମାରସନ୍। ବୋଇଲେ ଭଗବାନ ବିସର ନି ମାରବା ଯେ, ମାନେ ବିସର ମାରବା। କେନ୍ତା? କେନ୍ତା ଭଗବାନ ବିସର ମାରସି? ହଏ। ତୋକେ ବତାମି? ବତା। ସର୍ବପ୍ରଥମରେ ଭଗବାନ କେନ୍ ଅବତାର ହେଇଥିଲେ ଜାନସୁ? ସର୍ବପ୍ରଥମରେ ଭଗବାନ ମାଛ ଅବତାର ହେଇଥିଲେ। ମାଛ ଅବତାର। ମାଛ ଅବତାର ଯଦି ଭଗବାନ ହେଲେ ବେଲେ ମାଛ କେନ୍ତା ବିସର ମାରସି? ମାଛ ତ ବୁଆ ଗୋ ଏନ୍ତା ବଡ଼ ମାଛ ତ ଛାନି ଦେ, ଆର୍ ଏନ୍ତା ବୁନି ବୁନା ଅଷାଢ଼ ମାସ ପେଇଛୁ ଆର୍ କେନ୍ ଗାଁ ମୂଷା ଦି ଧୁଇଛୁ, ତୋର ଗାଁ ଗନ୍ଧି ଯିବା। 3 ଦିନର ବୁନି ରଖିଦେଲେ ବେଲେ ଖରା ପୁରା ଇ ମୂଷା ସେ ମୂଷା ଗନ୍ଧି ଗନ୍ଧି ମରବା। ସେଟା ତ ଗଲା। ଗଲା। 2 ନମ୍ବର ନେ ଭଗବାନ କେ ଅବତାର ହେଲେ? 2 ନମ୍ବର ତି ଭଗବାନ ମତେ ପଚରଛୁ କାଁ? 2 ନମ୍ବର ତି ଭଗବାନ କା ଅବତାର ହେଲେ ତୁଇ କହ। 2 ନମ୍ବର ନେ ଭଗବାନ ହେଲେ କେଛ ଅବତାର। କେଛ ଅବତାର, ହଁ। କେଛ କେନ୍ତା ଏଟା ପୁତା? କେଛ ବି ବିଷରେ। ହେଟାକେ କାଟଲେ ଆର୍ ଖୁବ୍ ବିଷ। ତିନ୍ ନମୁନେ ଭଗବାନ କେ ଅବତାର ହେଲେ ଜାନସୁ? ତିନ୍ ନମ୍ବର ଥି ଭଗବାନ। ବରହା ଅବତାର ହେଲେ। ସେଟା ବି ଶିକାର ମାଛର ଅବତାର। 3 ଦିନ ବରହା ଶିକାର ରଖିଦେବ, 4 ଦିନ 4-5 କେଜି। ସବୁ ବିଷର ଅବତାର ଭଗବାନ ହେଲେ ଯେ ତ ବିଷର ଲଟକି। କାମ ନାଇଁ ଦେବାର ନା ବୋ। ଯେ ମାମୁ ଗୋ। ମିଲିଯିବା ପୁତା, ମିଲିଯିବା। ନାଇଁ ମିଲଲା ନା। ହଁ। ତାହେଲେ ଇ ବାବୁ ଡାକୁଥିଲେ ବୋ। ଓଏ, ଇଟା ଭଗବାନ ହେ କିନି ଗୋ? ଇଟା ଭଗବାନ ହେ। ର, ଭଗବାନ କେ ମୁଡ଼ିଆ ଗୋଟେ ମାରମା। ମାରବି ର। ଚାଲ। ତୁଇ ଏଖନା ମାରବୁ ନା କେ? ଚାଲ। ଦେ ଭଗବାନ କେ ଦି। ଅଲ୍ଲା ମୁଡ଼ି ଦେ। ବାବୁ ଲୋକ ଅଲ୍ଲା ମୁଡ଼ି ଦେବା କେ। ଯେଡ଼େ ବଡ଼ ଭଗବାନ ମନ୍ଦିର କେ ଯିବୁ ବୋଇଲେ ବି ମନୁଷ ପିଲା ଦୁଇ ଖଣ୍ଡ ପିନ୍ଧି କରି ଯିବାରଟା। ଗୁଟେ କେ ଖନ୍ଦେ ଧରସନ୍, ଗୁଟେ କେ ପିନ୍ଧି କରି ଯାସନ୍। ଯଦି ଭଗବାନ ମନ୍ଦିର ଥି ଅଗରବତୀ ଜଲଉ ଜଲଉ, ଭଗବାନ କେ ଚଲଦିରା ପକ ପକ, ଭଗବାନ କେ କିଛି ଗୁଟେ ଆରାଧନା କରୁ କରୁ ତୋର ନାକର ସିଙ୍ଗନ ଯଦି ବାହାରି ଗଲା ବେଲେ କେନ ପୁଛବୁ? ପ୍ୟାଣ୍ଟ ସାର୍ଟ ପିନ୍ଧିଥିବାର ଅଛି। ହଁ। ଏ ପ୍ୟାଣ୍ଟ ପିନ୍ଧିଲା ଲୋକ କେନେ ଟୁଆଲ ଚଢ଼ି ଯିବୁ? ସେଟା ବି କଥା। ସିଧା ସାଇଡ କେ ଯିବୁ। ହଁ। ଡେବ୍ରି ହାତ ବାହାର କରବୁ। ହଁ। ଫାଟ କରି ସିକରାବୁ। ହଁ। ଆରୁ ପକେଟ ନେ ସମେତ ମ୍ୟାନେଜ କରିଦେବୁ। ହେନ୍ତା କରସନ୍। ଭଗବାନର ମନ୍ଦିର କେ ଯିବୁ, ଯେଡ଼େ ବଡ଼ ମନ୍ଦିର କେ ଯିବୁ, ଅଲ୍ଲା ମୁଡ଼ି ଦି କରି ଯାଏସନ୍। ହଁ, ଚାଲ ଦେ। ତୋରଟା ପଛେ ହୋ। ମୋରଟା ନାଇଁ ହେବା ଯେ, ତୋରଟା ହେବା। ମା, ତୋରଟା ଏତ୍କି ପହଞ୍ଚସି ନା କେଁ? ହପ୍ତେ ଲାଗୁଛେ ନା ରେ, ବେଟି। ନାଇଁ, ନାଇଁ, ପହଞ୍ଚବାର ଦେ। ଆଚ୍ଛା। ହଇ କି କଲା କାହ୍ନୁ ବାପ ଧନ ନୀଳମଣି କୁଞ୍ଜ ବିହାରୀ। ଇ ତୁମେ କାତି ଲାଗି ଡାକଲ ଗୋ, ଇ ମୋର୍ ଛନ ମନ ଟନଟନା, ମୋର୍ ବାବାର ବୁଆ। ସରାଲୁ କାଏ? କେତେବେଲେ ସରଲା? ମୁଇଁ ଡାକୁଛେ ଭଗବାନ କେ। ମୋର୍ ବେଲେ ହୁଲହୁଲି ଗୁଟେ ଦେବ ଭଗବାନ। ହଁ, ମୁଇଁ ସୋର କରିଥିଲି ନା, ମୁଇଁ କହି ସାରଲେ କହେମି ବଇନି। ଭଗବାନ କେ ଆରାଧନା କରୁଛୁଁ, ଦେଖ, ସବୁ ଲୋକ ହୁଲହୁଲି ଗୁଟେ ଯେନ୍ତା ଦେବ ଯେ ଗର୍ଜି। ଯେନ୍ତା ବାଞ୍ଜି ବାହାରିଲେ କୁଦି ଆବାର ଅଛେ। ହଁ। ଚାଲ ଗୁରେ କରି ବସମି। ଘୁରାଲୁ। ଏ ପ୍ରଭୁ, ଉଦୁଛୁ ବୁଡୁଛୁ ପ୍ରଭୁ, ଚଉଲ ଶୁଖାବା ଲାଗି ନେସେ, କପଡ଼ା ଶୁଖାବା ଲାଗି ନେସେ। ମୋର ଅଙ୍ଗ ରୋଗୀ, ଜଙ୍ଗ ରୋଗୀ, ମୁଣ୍ଡ ବ୍ୟଥା, ଗଣ୍ଠି ବ୍ୟଥା ସବୁ ଦୂରୀକରଣ ପ୍ରଭୁ। ମୋର ଗଞ୍ଜା ପିଲା ଝୁରମୁର ଅଛେ, ଦେଖିଛୁ କେନୁ? ସେଟା ବି ମଙ୍ଗଳବାର ଦିନେ ମାରବାର ଅଛେ ପ୍ରଭୁ, ସେ ବି ଭଲ ହଉ ନୂଆକେ ଦିନେ। ଆରୁ ଇ ହପ୍ତା ତ ଖୁବ୍ ଲସ୍ ହେନି ପ୍ରଭୁ, ନମ୍ବର ନୁମାର ଗୁଟେ ଦେବୁ, କାଲକେ ଡାଇରେକ୍ଟ 1300 ଲଗାବି, ଲାଖେ ଉପରେ ପାଇବି ଭଗବାନ। ହଏ ରେ, ଇ ଭଗବାନ କେ ମୋବାଇଲ ଧରିକେ ତୋତେ ଇ ନମ୍ବର ଦେବା ନାଇଁ, ନମ୍ବର ମାଗୁଛୁ ଯେ। ଭଗବାନ କେ ଏନ୍ତା କରି ପୂଜା କରସନ୍। ହଏ ରେ ବେଡ଼ି, ମୁଇଁ ଭଗବାନ କେ ମୋବାଇଲ ନମ୍ବର ମାଗୁଛେ କେ? ହଏ। ସାଟା ନମ୍ବର ମାଗୁଛେ। ମା, ଇ ସାଟା ବି ଖେଲୁଛେ। ସାଟା ଖେଲୁଛେ କି? ହଁ। ବୋଇଲେ ଦେବେ ନ ପାଇଲେ ଅନ୍ତ, ସାଟା ଖେଲର ବୃତ୍ତାନ୍ତ। ଆଚ୍ଛା। ଦେବତା ତ ନି ଜାନଲା। ନି ଜାନଲେ। ଭଗବାନ ଯେ ସଟ ସୁଟା ଦେଖୁଥିବା କେ ବଲସି ଗୋ। ହେନ୍ତା ହେ। ହଁ। ନୂଆଖାଇ ଖର୍ଚ୍ଚା ବାହାରି ଯାତା ନା ଭାଇ। ବାବୁ ଡାକଲେନି। ହଁ, ବାବୁ। କଥାବାର୍ତ୍ତା ହମା। ହଁ, କଥାବାର୍ତ୍ତା, ହାତ ଗୋଟେ ମିଲେ ଦେଖୁ ତ। ହଇ କି କଲା କାନୁ ବାପ ଧନ। ହଇ କି ଦିଦି ସଜନୀ। ମା, ତୁମେ କାନ୍ତି ଲାଗି ଏତେ ନିଶା ରାତି ଡାକଲ? କାନ୍ତି ଲାଗି ବୋଲୁଛ? ଆଗ କି ପାଇଁ ଡାକିଲ ମତେ ଦୁତିକା ଦୁତିକା ବୋଲି? ହୋଏ, ହୋଏ, ନଲକୁଆଁ। ଆଗ କି ପାଇଁ ଡାକିଲ ମତେ ଦୁତିକା ଦୁତିକା ବୋଲି? ସୁନା ମୋର ବନମାଳୀ ଗୋ, ସୁନା ବନମାଳୀ। ମୁଇଁ ତ ସାଏଁ ସାଏଁ ଆସୁଅଛେଁ ଚାଲି। ଆଗୋ କି ପାଇଁ ଡାକିଲ କହ? ଆଗୋ କହେଲେ ଯିବା ସନ୍ଦେହ ଗୋ ବାବୁ, କହେଲେ ଯିବା ସନ୍ଦେହ। ତତେ ଜହ୍ନ ହୋଇଥିଲେ ଦେବି ତୋଲି, ଇ ତତେ ଜହ୍ନ ହୋଇଥିଲେ ଦେବି ତୋଲି ବାପ ବନମାଳୀ। ମତେ କି ପାଇଁ ଡାକିଲ ମୟୂର ଚୁଲି? ବାବୁ ଗୋ। ହଁ, ହଁ। ଆଗୋ ଇ ଦୁତିକା ବଇଲେ ନନ୍ଦ ତନୁ ଯତିକା ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ଆଗୋ ଦୂତୀ, ତମ ସତେ ନାଇଁ ଜାନବା? ନାଇଁ ଜାନବାର ପିଲା, କାଁ କଥା କହୁଛୁ ଯେ ମୋର ମନ ପଡଲା ଗୋ ବୁଆ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ଆଗୋ ରଙ୍ଗା ଅବତାର ଯେହି ପାଇଁ କି ଲୋ ଗୋପାଲୁଣି ତୁଲେ ମୁହିଁ। କରି ନାହିଁ ରାସ ଆଜ ଯେ ବସ। କରି ନାହିଁ ରାସ ଆଜ ଯେ ବସ। ଦୂତିକା ଗୋ। ହେଲେ ଗୋପୀମାନେ ହେଲେ ନାହିଁ। ଯେତେ ଗୋପପୁରର ଗୋପୀମାନେ ଅଛନ୍ ଗୋ ଧନ, ମତେ କେହି ବି ନାଇଁ ଚିହ୍ନି ବଲସନ୍ ଗୋ। ଗୁଟେ ଲୋକ୍ ବି ନାଇଁ ଚିହ୍ନବାର୍। ମା, ଇ ବାଟେ ଆନା ଜାନା ସବୁଦିନ କରୁଛୁ ଗୋ ବାବୁ, ଆର୍ ତତେ ନାଇଁ ଚିହ୍ନବାର୍? ନାଇଁ ଚିହ୍ନବାର୍, ମତେ କାଁ ବଲସନ୍ ଜାନିଛ? ଇଟା ତ ସେ ମଠା ଫଟୋ, ଇଟା ତ ସେ ଦହି ଚୋର, ଇଟା ତ ସେ କପଡ଼ା ଚୋର ବଲସନ୍। ତତେ ଚୋରଟା ବଲସନ୍। ହଏ। କିଛି ଚୋରେଇ ହେଥିଲାଗି ଚୋରଟା ବଲସନ୍। ନାଇଁ ଗୋ, ମୁଇଁ ମୁଟେ ଚୋର ନାଇଁ। ହଏ ଗୋ ମାମୁ, ଦିନ ବେଲିଆ ଯେ ଆସି ଘରକେ ତାହାକେ କହେସନ୍ ଚୋର। ଆର୍ ରାତିର୍ ବେଲିଆ ଯେ ଆସି ତାହାକେ କହେସନ୍ ଚୋର। କିଛି କାଣା ଗଲତି କରିଥିବୁ, ହେଥିଲାଗି ତତେ ନାଇଁ ଚିହ୍ନବାର୍। ନାଇଁ, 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 ନାଇଁ। ହଁ। ଯେ ହେଥିଲାଗି ମତେ ଡାକଲ। ହଏ, ହଏ। ଯେ କହ, କାଁ କଥା ହେଲା ଯେ? କାଁ କଥା ବୋଲୁଛ? ସଖା, କାଁ କଥା ବୋଲିକରି ପଚାରୁଛ? ଏ ବୁଆ, କହିଦିଅ, କହିଦିଅ। ଚିହ୍ନି ତ ନାଇଁ ପାରଲେ ବୋଲୁଛେ, କାଣା ହେଲା ସେ ଡାକଲ? ବେଲେ ଭଗବାନକେ ଚିହ୍ନି ନାଇଁ ପାରଲେ କି ନି? ଓ ବୋଲେ କାଁଥି ଲାଗି ଡାକଲ ବୋଲୁଛ? ହଏ। ସତେ କଥା ନା? ଓହୋ। ଆଗୋ ଦୂତୀ କହୁଛେଁ ଶୁଣ, ଆଗୋ ସୁନ୍ଦରୀ କହୁଛେଁ ଶୁଣ। ଆଗୋ ଗଲା ରାତି ମତେ ହେଲା ସପନ। ହେଲା, ହେଲା, ହେଲା ସପନ, ହେଲା ସପନ। ଗଲା ରାତି ମତେ ହେଲା ସପନ। ହେଲା, ହେଲା, ହେଲା ସପନ, ହେଲା ସପନ। ଦୂତୀ ଗୋ। ହେଲା ବଏଲା କେ ମୁଇଁ କେତେ ଶ୍ରଦ୍ଧା ହଉଛେଁ। ମତେ ହେଲା କେଁ? ମୁଇଁ ହେଲା ପରେ। ହଏ, ମୁଇଁ ତ ବାବୁ ହେଲା ବୋଲୁଛେଁ ଯେ ହେଲା କାନ୍ଦବା। ଶ୍ରଦ୍ଧା ଲାଗୁଛେ, ଯାହା ବି ହଉ। ମତେ ସପନ ହେଲା ବୋଲୁଛେଁ। ଓ, ମୁଇଁ ତୋର୍ ନାଁ କାଁ ଲିଷ୍ଟ ଚଲଲା କା ବୋଲୁଛେଁ। ନାଇଁ, ନାଇଁ, ନାଇଁ। ମତେ ଗୁତେ ଲାଗୁଛେ ପରେ। ଆର୍ କାଣା ହେଇଛେ ଜାନିଛ? ଆଗୋ କୁନ୍ଦ ଦନ୍ତି ପଲଙ୍କେ ବସି, ପଲଙ୍କେ ବସି, ପଲଙ୍କେ ବସି। କୁନ୍ଦ ଦେଲା ଉସି, ଦେଲା ଉସି। ହେଡ଼େ ରକମେ ନେ ସୁରସୁରାବୁ ଗୋ, ମତେ ସୁରସୁରେଇ ଲାଗି ଆସି। ଏ ଗୋ ବାବୁ, ବେଲେ ତାର୍ ମାଇକେ ହେନ୍ତା କରୁଥିଲି ବୋଲୁଛେ। କେଡ଼େ ପ୍ରକାର ସୁରସୁର। କାଲି ମୁଇଁ ରତ୍ନ ପଲଙ୍କରେ ଶୋଇଥିଲି ଗୋ ସଜନୀ। ଆଚ୍ଛା, ଆଚ୍ଛା, ଆଚ୍ଛା। ମୋର୍ ରାଧା ମେଘ ଯେତେବେଳେ ସପନ ଥି ଦେଖୁଛେ, ମୋର୍ ପାଖେ ଆସିକରି ବସଲେ ଗୋ। ମତେ କୁତୁ କୁତୁ କରି ଦେଖିଲେ। କିରିୟା କରବା। ଆଗୋ ତାହା ହସ୍ତ ଲାଗନ୍ତେ ଗୋ ମୋ ନିଦ୍ରା ଭାଙ୍ଗନ୍ତେ। ଯେତେବେଲେ ଲାଗେ ଦେହ ମୁଡ଼ କେ ଭୁସ୍କିନା ଉଠିଦେଲେ। କଥା କହୁଛ, ମୋର୍ ଦିହେ ତ ଶୀତେଇ ଗଲା ଗୋ। ଆଗୋ ତାହା ହସ୍ତ ବାଜନ୍ତେ ଗୋ ମୋ ନିଦ୍ରା ଭାଙ୍ଗନ୍ତେ। ଆଗୋ ଦେଖିଲି ପଲଙ୍କେ ରାଧା ନାଇନ। ରାଧା, ରାଧା, ରାଧା ନାଇନ, ରାଧା ନାଇନ। ଆଗୋ ଗଲା ରାତି ମତେ ହେଲା ସପନ, ହେଲା, ହେଲା, ହେଲା ସପନ, ହେଲା ସପନ। ଆଗୋ ପଲଙ୍କରୁ ଉଠିଲି ସହି, ରାଧା ମୋର ପାଶରେ ନାଇଁ। ଦିନେ ଯମୁନା କୂଲକେ ଯାଇଥିନି ମୁଇଁ। ତୁଇ ମତେ ଦେଖିଛୁ କି ଏଇଟା ଏନ୍ତା ଏନ୍ତା କରୁଛୁ? ଦିନେ ଯମୁନା କୂଲକେ ବି ଯାଇଥିଲି ଗୋ ଧନ। ମୋର୍ ମାଇ ଯୁଡ଼ା ଯୁଡ଼ା ଧରିଛନ୍। ଆଚ୍ଛା, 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 ଆଚ୍ଛା। ଆର୍ କେନ୍ତା ଚାଲିଛନ୍ ଜାନିଛ? କେନ୍ତା ଚାଲୁଥିଲେ? ରାଜହଂସ ମାନେ କେନ୍ତା ଚାଲୁଛନ୍। ଦେଖଲା ବେଲୁ ମତେ କେନ୍ତା କେନ୍ତା ଭାତ ବଲବାଟା ମୁଇଁ ଛିବାନି, ମୋର୍ ଅଜାକେ ପଚର, ପଖାଲ ପଖାଲ ଚିପି ଚିପି ଖଉଛେ। ତାର୍ ମାଇ ପରେ ରାଜହଂସ ଏନ୍ତା ଚାଲୁଛେ। ରାଜହଂସ ବୋଇଲେ ବି ଦୁଇ ପ୍ରକାର ଅଛେ। ହଂସ କହିଲେ ଦୁଇ ପ୍ରକାର। ଦୁଇ ପ୍ରକାର ଅଛେ। ଗୁଟେ ଅଛେ ରାଜହଂସ, ହଁ, ବଡ଼ଟା, ଆର୍ ଗୁଟେ ଅଛେ ଯେ କୁଦି ହଂସ ବଲସନ୍। କୁଦି ହଂସ। ରାଜହଂସ ଯେନ୍ତା ଚାଲି ଆସୁଥିବା ଯେ, ରାଜହଂସ ଦେଖ। ହଁ। ମାନେ ଗାଡ଼ି ମଟରକେ ଦେଖିଛେ। ଦେଖିଛେ। ଆର୍ ଲୋକ୍ ଲୁକା ଭିଡ଼କେ ଦେଇଛନ୍। ଆଚ୍ଛା, ଆଚ୍ଛା। ଗରଲେଇ ଗରଲେଇ ପଲାବା। ଇଟା ରାଜହଂସ। ଆର୍ ଗୁଟେ କୁଦି ହଂସ ଅଛେ। ଏନ୍ତା ଲୋକକେ ଦେଖଲେ କୁଦି ହଂସ କେନ୍ତା ଚାଲସି? ଏ ଦେଖ। 3 ମାସ ହେଲେ ବି ଚିନାଗୁଡ଼ା ପହଞ୍ଚି ନାଇଁ ପାରେ। ଆର୍ ତାର୍ ମାଇ ପରେ ତୋର୍ ମାଇ କାଣା ମଶାନ ଧରିଛେ? କୁହୁରା ବେମାର ଧରିଛେ ରେ ବେଡ଼ିଟା। ବାବା। ଆଗୋ ଜଗଦୂତିଆ ଜର ଜରି, ଆଣି ଭେଟା ଚନ୍ଦ୍ରବଦନୀ। ଆଜେ ନ ଜଗଦୂତିଆ ଜର ଜରି, ଆଣି ଭେଟା ଚନ୍ଦ୍ରବଦନୀ। ଦୂତୀ ଗୋ, ମୋର୍ ସୁନା ଗୋ, ଆଗୋ ଗୀତା ଗଦାଧର କଲେ ରଚନ, କଲେ, କଲେ, କଲେ ରଞ୍ଚନ, କଲେ ରଞ୍ଚନ। ଆଗୋ ଦୂତୀ କହୁଛେ ଶୁଣ, ଗଲା ରାତି ମତେ ହେଲା ସପନ, ହେଲା, ହେଲା, ହେଲା ସପନ, ହେଲା ସପନ। ଆଗୋ ଏଥୁକୁ ଉପାୟ କର ବହନ, ମନେ ସୁମରି ବିଧାତା ବଚନ। ମା ମନ୍ଦେ ମନ୍ଦେ ହସି କହନ୍ତି ଦୂତୀ, ଆଗୋ ମନ୍ଦେ ମନ୍ଦେ ହସି କହନ୍ତି ଦୂତୀ, କହ କାହା ପାଶେ ବୋଲୁଛ ମତି ତା ପାଶକୁ ଦୂତୀ। ଆଗୋ କହିବି ବଚନ ମଇ ପିତା ମନ କଲା କାହ୍ନୁ ବାପ ଧନ ଗୋ, ଆଣି ତୁମକୁ ଦେବି ଭେଟାଇ ଗୋ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000 ମଧ୍ୟରେ ରାଧିକା ବଡ଼େ ସୁନ୍ଦର। ବିଶେଷ ଅଟେ ସେ ରାଜ ଦୁହିତ। ତା ପାଶକୁ ଦୂତୀ ଚଳ ତୁରିତ, ମୁଁ ଅଟେ ରାଜତନୟ। ଏତେ ବୋଲି ହରି ଦୂତୀ କର ଧରି, ସଜନୀ ମୋ ଦୂତିକା ଗୋ। ହେଲେ ଯାଇ ତୁ ଭେଟାଇ ଦିଅ ଗୋ ସଜନୀ। ସଜନୀ ଗୋ, ଯ ମୋର୍ ମାଇକେ ଆନିଦେବା ଲାଗି ମୁଇଁ ତମକୁ ଡାକିଛେଁ। ଇଟା କଥା ବୋଲି କଥା କହୁଛେ ଗୋ ବୁଢ଼ା। ଯ ଗୋ ସଜନୀ, ମୋର୍ ମାଇକେ ଆନିଦେବା ଲାଗି ମୁଇଁ ତମକୁ ଡାକିଛେଁ। ଇ କଥାବାର୍ତ୍ତା ଯଦି ଆଗନୁ ମତେ କହିଥିତ ବୋଇଲେ, ହେ ରାଧାର କଥା କହିଥିତ ବୋଇଲେ, ମୁଇଁ ଦୁଇ ହାତ ଖସରି ଦେଇଥିତି। ହଏ ଗୋ ମାମୁ, ହେ ରାଧାକେ ତ ମୁଇଁ ମକର ବଲସି। ରାଧାକେ ମାଙ୍କଡ଼ କହେସ? ମକର ବଲସି। ଆରେ ହେ ରାଧାକେ ମୁଇଁ ସମକଟା ବଲସି। ଆରେ ହେ ରାଧାକେ ମୁଇଁ ଗଜାମୁଗ ବଲସି। ଇଟା ବନେ କଥା କହୁଛେ। ସାଙ୍ଗ ମକର କିଏ ଏନ୍ତା କଥାବାର୍ତ୍ତା କହେସି? ସାଙ୍ଗ ମକର ତ ହେନ୍ତା କଥା କହେସନ୍ ରେ ବେଡ଼ିଆ, ଦୁସରା ଲୋକ ହେନ୍ତା କଥା କହି ପାରବୁ? ମୁଇଁ ତମକେ ନମସ୍କାର କହୁଛେଁ ପିଲା, ଇ କଥାବାର୍ତ୍ତା ଯଦି କହିଥିତ ବୋଇଲେ, ମୁଇଁ କେବେ ବି ନାଇଁ ଆସିଥିତି ଗୋ ବାବୁ। ଯ ଗୋ ସଜନୀ। ମୁଇଁ ରାଧାର ପାସ୍କେ ପଲେମି। ତାଙ୍କର ମାଇ କାଁ ଭିତରେ ମତେ ତାର ଚିହଁ ଚାଟିକେ ଆନି ଦେବ। ମୁଇଁ ନାଇଁ ଯାଏ ଗୋ ବାବୁ। ଯ ଗୋ ସଜନୀ ଯ। ଯାଅ ଲୋ ସଜନୀ ସେ ରାଧା କୁଞ୍ଜକୁ କହିବ।